ପାରବେ। ସପ୍ଟା ଉପରେ, ଏଟା ତ ପୁରା ମନ ଘିନି ନେଲା ଶାଢ଼ୀଟିଆ ପୁରା। ହଁ। ପ୍ରାଇସ୍ ଶୁନବେ ଲାଷ୍ଟରେ, ସେଟା ତାପରେ କହେବେ। ସପ୍ଟାର ଯେନ୍ ହିସାବରେ ରେଞ୍ଜ ହେସି, ତାର ଅଲଗା ଅଛି। ଦେଖୁନ୍। କଲର ବି ଏଥିରେ ରହବା, ତାର ବ୍ଲାଉଜ ପିସ୍ଟା ୱାର୍କ ହେବା। ବଢ଼ିଆ ଲାଗୁଛେ ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ହେଇକରି। ଦେଖୁନ୍ ତାର ପୁରା ବଡିଟା ଦେଖୁନ୍, ବହୁତ ବି ବଢ଼ିଆ ଲାଗୁଛେ ଦେଖୁନ୍, ଆପଣ ଏଟା ନେଇ ପାରବେ। 6700। ମାତ୍ର। ହଁ। ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ହେଇକି ଦେଖୁନ୍, କେତେ ବଡ଼ ଡିଜାଇନ, ମାତ୍ର 6700 ଟଙ୍କା। ଏଟା ବି ପାଟ ଧଡ଼ିରେ ଅଛି। ବୋଲସନ୍, ଭଲେ ନାଇଁ ଚଲେ ବୋଲସନ୍, ଇଟା ଦେଖ। ତା କଲର, ଏଟା ହେଲା ଫଟୋଜେନିକ ଶାଢ଼ୀ, ପିନ୍ଧବେ ବେଲେ ଫଟୋ, ଭିଡିଓ, ରିଲ୍ସ ବନଉଛନ୍ ବେଲେ କେତେ ବଢ଼ିଆ ଲାଗ୍ବା ଦେଖୁନ୍ ଶାଢ଼ୀଟା। ସପ୍ଟାର ଶାଢ଼ୀ, ଟୋଟାଲ ବଡିଟାରେ ସପ୍ଟା। ଏଟା ଦେଖୁନ୍। ତାର ଆଞ୍ଚଲ ସାଇଡଟା। ଏଟା ଦେଖୁନ୍ ପୁରା ବଡିରେ ଦେଖୁନ୍। କେତେ ବଢ଼ିଆ ଦିଶୁଛି ଦେଖୁନ୍। ଧଡ଼ିଟା ବି ପେପର ବର୍ଡର ହେ। ବଟ୍ ଲାଇନିଂ ଅଛି ବର୍ଡରରେ। ତାର ବଡିଟା। ବହୁତ ଫିନିସିଂ ୱାର୍କ ହେଇଛି ଦେଖୁନ୍। ତ କପଡ଼ା କ୍ୱାଲିଟି ବି ବହୁତ ତାର ମାନେ ବଢ଼ିଆ ଅଛି, ସବୁ 120 ସୂତା ରହେ। 120, 120 ସୂତା। 120 ସୂତା। ନା, ସମ୍ବଲପୁରୀର ବେଷ୍ଟ ସୂତା, ବେଷ୍ଟ ତମେ ଲେଭେଲ ଜାନଛ ଯେନ୍ଟା ଟପ୍, ସେଇ ସୂତାରେ ତିଆରି। ଏଟାର ପ୍ରାଇସ୍? ଏଟା ମାତ୍ର 5000 ଟଙ୍କା। 5000 ଟଙ୍କାରେ ଦେଖୁନ୍ ଆପଣ। ତ ସାଇନ୍ ଦେଖୁନ୍ ଶାଢ଼ୀର। 5900 ଟଙ୍କାରେ। 5900। ସାଇନ୍ ଦେଖୁନ୍। ବହୁତ ବଢ଼ିଆ, ପିନ୍ଧା ପରେ ଦେଖୁନ୍, କେନ୍ତା ପ୍ରକାର ଲାଗ୍ବା। ପୁରା ପାଟ ଲେଖେ ଚମକୁଛି ଶାଢ଼ୀ। ହଁ। ପାଟ ହାର ମାନବା। ଇ ଶାଢ଼ୀ ଦେଖିକି। ହଁ। ତାର ଆଞ୍ଚଲ। ପେପର ବର୍ଡର ବହୁତ ପୁରା ବଢ଼ିଆ ଲାଗୁଛି ଦେଖୁନ୍, ସିଲେକ୍ଟେଡ ୟୁନିକ୍ ପିସ୍। ଆପଣ ଦେଖୁନ୍, ଏଟା ରାବିଆ କଲେକ୍ସନ ନେଇ ପାରବେ। ତାଙ୍କର୍ ଯେନ୍ କଲେକ୍ସନ ରଖସନ୍, ପୁରା ଯେ ବି ଦେଖିବେ ପସନ୍ଦ କରବେ, ସିଲେକ୍ଟେଡ ବଛା ବଛା ଶାଢ଼ୀ ମାନେ ଦେଖୁନ୍, ଆପଣ ଏଠି ଦେଖୁନ୍, ଅନଲାଇନ ଅର୍ଡର କରି ପାରବେ, COD ର ବି ଲାଭ ଉଠେଇ ପାରବେ, ୟା ତାଙ୍କର ଦୁକାନକେ ବି ଆସିକି ନେଇ ପାରବେ, ଘରେ ହିଁ ଦୁକାନ ଦିଛେ। ଆଉ ଆପଣ ମାନେ COD ର ବି ୱାନ୍ ଡେ ଡେଲିଭରି ବି ଫେସିଲିଟି ଅଛେ, ବରଗଡ଼, ସମ୍ବଲପୁର, ଝାରସୁଗୁଡ଼ା, ଝାରସୁଗୁଡ଼ା। ଭୁବନେଶ୍ୱରର ବି ମିଲିଯିବା ୱାନ୍ ଡେ ଡେଲିଭରି। ତାପରେ ଦେଖୁନ୍, ସମସ୍ତଙ୍କୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମୁଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ଆଜିକା ଫେର୍ ପହଞ୍ଚିଲେନ ରାବିଆ କଲେକ୍ସନ ସମ୍ବଲପୁରକେ, ଯେନ୍ ଜାଗାନୁ ସମ୍ବଲପୁରୀ ଶାଢ଼ୀ ସିଲେକ୍ଟେଡ ଆଉ ବଛା ବଛା କଲେକ୍ସନ ଆନସନ୍। ଆଉ ତାଙ୍କନୁ ଯେନ୍ କଲେକ୍ସନ ଦେଖିବେ ଆପଣମାନେ, ବାଉନି ଆପଣ ଯେନ୍ ପିସ୍ ଦୁ ଦେଖାବେ ଶାଢ଼ୀ, ଆପଣମାନେ ସିଓର ହିଁ ଚଏସ୍ କରବେ। ଆଉ ପୁରା ୟୁନିକ୍ ଆଉ ଆଣ୍ଟିକ୍ ଡିଜାଇନ ଯେନ୍ଟା କି ଆପଣମାନେ ଦେଖୁନ୍ ସାରି ପସନ୍ଦ କରବେ, କାହିଁ ସେଟା ଦେଖବାର୍ ଲାଗି ନାଇଁ ମିଲେ। ଆଉ ଆଜିକା ବି ସ୍ପେଶାଲ କଲେକ୍ସନ ସବୁ ଆସିଯାଇଛେ ଆଉ ପୁରା ଅଫର ପ୍ରାଇସ୍‌ରେ ହିଁ ଦେଖବାର୍ ଲାଗି ମିଲୁଛେ, ଯେନ୍ଟା କି ଆପଣ ଦେଖିକି ବହୁତ ହି ପସନ୍ଦ କରବେ। ତ ଭିଡିଓକେ ବି ନା କାଟିକରି ଆରମ୍ଭରୁ ଲାଷ୍ଟ ତକ ଦେଖୁନ୍, ଆଉ ଚ୍ୟାନେଲକେ ଯେନ୍ମାନେ ନୂଆ କରି ଆଇଛନ୍, ୟୁଟ୍ୟୁବରେ ସବସ୍କ୍ରାଇବ କରୁନ୍ ଆଉ ଫେସବୁକରେ ପେଜକେ ଫଲୋ କରୁନ୍। ତ ଯାଉନ୍, ଭିଡିଓ ଷ୍ଟାର୍ଟ କରନ୍, ଦେଖମା ଆଜିର ସ୍ପେଶାଲ କଲେକ୍ସନ। ଆଜ୍ଞା, ସ୍ୱାଗତ। ଜୁହାର, ଜୟ ମା ସମଲେଇ, ଜୟ ମା ଶକ୍ତି। ତ ଆପଣଙ୍କର ଦୁକାନର ନାଁ, ଆଡ୍ରେସଟା କହିଦିଅନ୍। ମୋର୍ ଆଡ୍ରେସଟା ହଉଛେ, ଦୁକାନର ନାଁଟା ହଉଛେ ଆମର ରାଭିଆ କଲେକ୍ସନ ନାଁରେ ଅଛେ। ହେଲା, ଇନଷ୍ଟାରେ ବି ପାଇଯିବେ, ଇତେ ଫେସବୁକରେ ବି ପାଇଯିବେ। ରେଗୁଲାର ଅପଡେଟ୍ ସେ ହଁ, ରେଗୁଲାର ଅପଡେଟ୍ ସେତି ଆସି ଯାଉଛେ ଏଥର। ହଁ। ଆଉ ଆମର ଆଡ୍ରେସଟା ହଉଛେ ଜଗନ୍ନାଥ କଲୋନୀ, ବୁଢ଼ା ରଜା, ରବୀନ୍ଦ୍ର କଲ୍ୟାଣ ମଣ୍ଡପ ପାଖରେ। ରବୀନ୍ଦ୍ର କଲ୍ୟାଣ ମଣ୍ଡପ ପାଖେ। ଆଉ ଯଦି ବି ଆସୁଛନ୍, ଆଡ୍ରେସ ଜାନବାର୍ ଲାଗି କୌଣସି ପ୍ରକାର ଅସୁବିଧା ହେବା, ମତେ କଲ୍ କଲେ ମୁଇଁ ବତେଇଦେମି। ରାସ୍ତା ବତେଇଦେବେ ଆପଣଙ୍କୁ। ପୁରା ଆସବାର୍ ଲାଗି ବହୁତ ହି ବଢ଼ିଆ ସୁବିଧା ଅଛେ, ଗାଡ଼ି ମଟର ବି ପାର୍କିଂ ସୁବିଧା ଅଛେ। ଆପଣ ଭିଜିଟ କରୁନ୍, ବହୁତ ସାରା ଭେରାଇଟି ଦେଖି ପାରବେ। ଆପଣଙ୍କୁ ଭିଡିଓରେ ଖାଲି ଲିମିଟେଡ୍ କଲେକ୍ସନ ଦେଖାହେସି, ଆପଣ ଭିଜିଟ କରବେ ବେଲେ ବହୁତ ସାରା କଲେକ୍ସନ ଦେଖି ଦେଖି ନେଇ ପାରବେ। ଆଉ ବି ବଢ଼ିଆ କଲେକ୍ସନ ତାଙ୍କନୁ ଆଭେଲେବଲ୍ ଥିସି। ଆଉ ଯାହା ଯାହା ଦେଖା ହେବା ଶାଢ଼ୀ, ଯଦି ବି ଆସିନା ଆପଣ ବାହାରୁ ଦେଖୁଛନ୍, ଅନଲାଇନ ବି ଅର୍ଡର ହେଇପାରବା। ହଁ। COD ର ବି। COD ର ବି ଫେସିଲିଟି ଅଛେ ତାର। ଆଉ ଯେନ୍ଟା କି ସମ୍ବଲପୁର, ବରଗଡ଼, ଝାରସୁଗୁଡ଼ା ୱାନ୍ ଡେ ଡେଲିଭରି ବି ଅଛେ ସେଟା। ଆଉ ମୋଷ୍ଟ ପ୍ରୋବାବଲି ବୋଧେ ଭୁବନେଶ୍ୱର ବି ୱାନ୍ ଡେ ଡେଲିଭରି ହେଇଯାଉଛେ। ଯଦି ଯେ ଅର୍ଡର କରୁଛେ। ହଁ, ହେଇଯାଉଛେ। ମାନେ ୱାନ୍ ଡେରେ ହେଇଯାଉଛେ ତାଙ୍କର ବି। ଆଉ ଯେନ୍ତା ଆମର ଲାଷ୍ଟ ଭିଡିଓ ମାନକୁ ବି ଥିଲା ଯେ ଗିଫ୍ଟ ରହିଛେ ବୋଲିକରି, ଯେନ୍ତା ପ୍ରତ୍ୟେକ ଶାଢ଼ୀରେ। ପ୍ରତ୍ୟେକ ଶାଢ଼ୀରେ ସେଇ ଗିଫ୍ଟ ଇହାଦେ ବି ଅଛେ। କଣ୍ଟିନ୍ୟୁ ଚାଲିଛି। କଣ୍ଟିନ୍ୟୁ ଚାଲିଥିବା ଇହାଦେ। ଇହାଦେ ତକ୍ ବି ଦେଖୁନ୍, ସେ ଗିଫ୍ଟର ବି ଲାଭ ଉଠାଉନ୍, COD ର ବି ଲାଭ ଉଠାଉନ୍, ୟା ଆପଣ ମାନେ ଭିଜିଟ କରି ତାଙ୍କର ଦୁକାନରୁ ନେଇକି ଯିବେ। ବିହାଘରିଆ ଯଦି ବଡ଼ ଘରିଆ ଯଦି ଆଉଛନ୍ ବେଲେ, ଆପଣ ପୁରା ଏନ୍ତା ରେଟ୍ ଲଗାବେ ଯେ ଆପଣ ମାର୍କେଟରେ ଖୋଜିବେ ବେଲେ ବି ନାଇଁ ପାନ୍, ଏନ୍ତା ରେଟ୍ରେ ଆପଣ ମାନେ ଆସିକି ଭିଜିଟ କରି ନେଇ ପାରନ୍। ତ ଯାଉନ୍, ବିନା ଡେରି ଷ୍ଟାର୍ଟ କରମା, ଦେଖମା ଆଜିର ସ୍ପେଶାଲ କଲେକ୍ସନ ଦେଖମା। ପହଲା ଯେଟା ଆଜି ଇଥର ମାନେ ସବୁ ଇହାଦେ ଭାଇରାଲ ଚାଲୁଛେ ନବକୁଠି। ନବକୁଠି ଉପରେ ହିଁ ଦେଖମା, କଫି କଲରରେ ଗ୍ରୀନ କଲର ବର୍ଡର ଉପରେ ଦେଖମା। ନବକୁଠିରେ ଦେଖୁନ୍, ବହୁତ ହି ସୁନ୍ଦର କଲେକ୍ସନ, କଲର କମ୍ବିନେସନରେ ଅଛେ। ଏଟା ବଡିଟା। ଏ ଦେଖୁନ୍, ଆଞ୍ଚଲ। କେତେ ବଢ଼ିଆ ଲାଗୁଛେ ଦେଖୁନ୍ ନବକୁଠି। ଏଟା ହେଲା ତାର ପୁରା ବଡିଟା ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛେ ଦେଖୁନ୍ ନବକୁଠି। 3600 ଟଙ୍କା। ମାତ୍ର 3600 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ। ଅଲ୍ ଇଣ୍ଡିଆ ଫ୍ରି ଶିପିଂ ରହବା। ଅଲ୍ ଇଣ୍ଡିଆ ଫ୍ରି ଶିପିଂ, ତା ସାଥେ COD ର ବି ଫେସିଲିଟି ଆଭେଲେବଲ୍ ଅଛେ। ତାପରେ ଦେଖମା। ଆଉ ତାପରେ ଦେଖମା, ଗ୍ରୀନ ଆଉ ବ୍ଲାକ୍ କମ୍ବିନେସନରେ ଗୁଟେ 2800 ରେ ଦେଖମା, ସପ୍ଟା ବର୍ଡର ଅଛେ। ମାତ୍ର 2800 ଟଙ୍କାରେ। ଦେଖ। ବହୁତ ସୁନ୍ଦର ଦେଖୁନ୍, 2800 ଟଙ୍କା ଶାଢ଼ୀ ଦେଖୁନ୍, ହେଲେ କେତେ କ୍ୱାଲିଟି ଦିଶୁଛି ଦେଖୁନ୍, ଯିଏ ବି ନେବେ ବହୁତ ହି ବଢ଼ିଆ ଲାଗବା। ଏଟା ଦେଖୁନ୍ ଆଞ୍ଚଲଟା। ଏଟା ହେଲା ତାର ପୁରା ବଡି ଦେଖୁନ୍, ମାତ୍ର 2800 ଟଙ୍କାରେ ଦେଖୁନ୍, ଆପଣ ନେଇପାରବେ କଲେକ୍ସନ। ଆଜି ଗୁଟେ ମିନିମମ୍ ଆମାଉଣ୍ଟରେ ହିଁ ଦେଖମା, ବେଶୀ ହାଇ ନାଇଁ ଦେଖୁଁ, ମାନେ ୟା ତ ଯେନ୍ତା ସିଜନରେ ଚାଲିଛେ, ବଜେଟ୍ ରେ। ବଜେଟ୍ ହିସାବରେ। ଗୁଟେ ଇଟା ଦେଖମା, 4500ରେ, ବ୍ଲୁରେ, ପେପର ବର୍ଡର ଅଛେ, କୁମ୍ଭ ପ୍ୟାଟର୍ନରେ ଅଛେ। 4500 ଟଙ୍କାରେ। ହଁ। କେତେ ବଢ଼ିଆ ଲାଗବା ଦେଖୁନ୍। ବଡିଟା ଦେଖୁନ୍। ଏକଦମ ବଢ଼ିଆ ଅଛି ଦେଖୁନ୍, ମାତ୍ର 4500 ଟଙ୍କାରେ ଦେଖୁନ୍, କେତେ ସୁନ୍ଦର କଲେକ୍ସନ ଏଟା। ଆପଣମାନେ ଅନଲାଇନ ଅଫଲାଇନ ଦୁଇ ମାଧ୍ୟମରେ ନେଇ ପାରବେ। ରାବିଆ କଲେକ୍ସନ ସମ୍ବଲପୁରରୁ ଅଫଲାଇନର ବି ଏଥର ଫେସିଲିଟି ମିଲିଗଲାନ। ଗୁଟେ ଦେଖମା, ମାନେ କମ୍ ରେଟ୍ରେ ଦେଖମା, ବ୍ଲାଉଜ ପିସ୍ ୱାର୍କ ବାଲାରେ, ଅରେଞ୍ଜ କଲରରେ, ହାଫ ହାଫ ପ୍ୟାଟର୍ନ ଅଛେ। ଅରେଞ୍ଜ କଲରରେ ହାଫ ହାଫ ପ୍ୟାଟର୍ନରେ ଅଛେ। କେତେ ବଢ଼ିଆ ଦିଶୁଛେ ଦେଖୁନ୍। ଅରେଞ୍ଜ। ତାର ବଡିଟା। ଦେଖୁନ୍ ଆଞ୍ଚଲ। ତାର ଆଞ୍ଚଲ। ବ୍ଲାଉଜ ପିସ୍ ୱାର୍କ ଅଛେ? ତାର ବ୍ଲାଉଜ ପିସ୍ ଏଟା ଫିର ୱାର୍କ ଅଛେ। କେତେ ବଢ଼ିଆ ଅଛି ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ହେଇକରି। ଏଟା ଦେଖୁନ୍, ପୁରା ବଡି ଦେଖୁନ୍। 4800। ମାତ୍ର 4800 ଟଙ୍କାରେ ଦେଖୁନ୍, ୱିଥ୍ ବ୍ଲାଉଜ ପିସ୍ ୱାର୍କ ଆପଣମାନେ ନେଇପାରବେ। ଆଉ ଏଇଟା ଦେଖୁନ୍ ବେଷ୍ଟ କ୍ୱାଲିଟି, ଆପଣମାନେ ଏଟା କଲର, ଲମ୍ବା ଚଉଡ଼ା ସବୁଥିରେ ଗ୍ୟାରେଣ୍ଟି ପାଇପାରବେ। ବାକି ମାନଙ୍କରନୁ ତାଙ୍କଟା କ୍ୱାଲିଟିରେ ବେଷ୍ଟ ରହେସି ଶାଢ଼ୀ। ତାରପରେ ଦେଖମା। ଗୁଟେ ଘର ଘର ପ୍ୟାଟର୍ନରେ ଦେଖମା ଏଟା। ଘର ଡିଜାଇନ। ହଁ, blue colour, red colour border ଅଛେ, ବ୍ଲୁ ବଡି ଅଛେ, ନେଭି ବ୍ଲୁ ଅଛେ ପୁରା। ଦେଖୁନ୍ ତାର ବଡିଟା। କେତେ ସୁନ୍ଦର ଲାଗୁଛେ କଲେକ୍ସନ ଦେଖୁନ୍। ଏଟା ରହବା ତାର ଆଞ୍ଚଲ ସାଇଡଟା। ହଁ। ପୁରା ଦେଖୁନ୍, ବହୁତ ହି ବାରିକି କାମ କରାହେଇଛେ ଆର୍ କ୍ୱାଲିଟି ବାଲା କାମ କରାହେଇଛେ। ଦେଖୁନ୍ ତାର ପୁରା ବଡିଟା ଦେଖୁନ୍, ଏକ ନମ୍ବର ଦିଶୁଛେ। 5000। ମାତ୍ର 5000 ଟଙ୍କା। ଏତ୍କି ବଢ଼ିଆ ସୁନ୍ଦର ଶାଢ଼ୀ। 5000। 5000 ଟଙ୍କା ଦେଖୁନ୍, ଆପଣମାନେ ନେଇପାରବେ। ବହୁତ ହି ବଢ଼ିଆ ଜବରଦସ୍ତ କଲେକ୍ସନ ଦେଖୁନ୍, ଏତ୍କି ବଢ଼ିଆ ଶାଢ଼ୀ ବି, ବଡ଼ ଶାଢ଼ୀ ବି ଦେଖୁନ୍, ମାତ୍ର 5000 ଟଙ୍କାରେ ନେଇପାରବେ। ତାରପରେ ଦେଖମା। ତାପରେ ଦେଖମା ରେଡ୍ ବ୍ଲାକ୍ ଲଭର ମାନଙ୍କର ଲାଗି ଗୁଟେ ଟେରାକୋଟା ପ୍ୟାଟର୍ନରେ। ପେପର ବର୍ଡରରେ ଅଛି, ଥାନ ଶାଢ଼ୀ ଯେନ୍ଟା ତାର। ଦେଖୁନ୍, ପେପର ବର୍ଡର, ଥାନ ଶାଢ଼ୀରେ କେତେ ବଢ଼ିଆ ଦିଶୁଛେ ଦେଖୁନ୍ ଶାଢ଼ୀଟା। ଏଇଟା ରହବା ତାର ଆଞ୍ଚଲ ସାଇଡଟା ଏଇଟା। ଏକ ନମ୍ବର ଦିଶୁଛେ ଦେଖୁନ୍। ରେଡ୍ ବ୍ଲାକ୍ ଲଭର ମାନଙ୍କର ସ୍ପେଶାଲ କଲେକ୍ସନ। ସ୍ପେଶାଲ। 4300। ମାତ୍ର 4300 ଟଙ୍କାରେ ଦେଖୁନ୍, ଏତ୍କି ବଢ଼ିଆ ସୁନ୍ଦର ଶାଢ଼ୀ ଦେଖୁନ୍, ଫିନିସିଂ ଶାଢ଼ୀ, ରେଟ୍ ବି ବହୁତ ହି ବଢ଼ିଆ ଅଛି, ମାତ୍ର 4300 ଟଙ୍କାରେ ଦେଖୁନ୍ ଆପଣ ନେଇପାରବେ। ଆଉ ଗୁଟେ ବ୍ଲାକ୍ରେ ଦେଖମା, ବଟରଫ୍ଲାଏ ପ୍ୟାଟର୍ନରେ ଦେଖମା। ତାର ମାନେ ଧଡ଼ିଟା ବି ପେପର ବର୍ଡର ହେ, ବଟ୍ ଲାଇନିଂ ଅଛି ବର୍ଡରରେ ତାର ବଡିଟା। ବହୁତ ଫିନିସିଂ ୱାର୍କ ହେଇଛେ ଦେଖୁନ୍। ତ କପଡ଼ା କ୍ୱାଲିଟି ବି ବହୁତ ତାର ମାନେ ବଢ଼ିଆ ଅଛି, ସବୁ 120 ସୂତା ରହି। 120, 120 ସୂତା। 120 ସୂତା। ନା, ସମ୍ବଲପୁରୀର ବେଷ୍ଟ ସୂତା, ବେଷ୍ଟ ମାନେ ଲେଭେଲ ଜାନସନ୍ ଯେନ୍ଟା ଟପ୍, ସେଇ ସୂତାରେ ତିଆରି। ଏଟାର ପ୍ରାଇସ୍? ଏଟା ମାତ୍ର 5000 ଟଙ୍କା। 5000 ଟଙ୍କାରେ ଦେଖୁନ୍ ଆପଣ ନେଇପାରବେ। ବହୁତ ବଢ଼ିଆ ଲାଗୁଛେ କଲେକ୍ସନଟା। ଗୁଟେ ପର୍ପଲ ବ୍ଲୁ ମାନେ ଗୁଟେ ଦେଖମା। ଏଟା ବି ପେପର ବର୍ଡର ହି ହେ। 5900। ତ ସାଇନ୍ ଦେଖୁନ୍ ଶାଢ଼ୀର। 5900 ଟଙ୍କାରେ? 5900। ସାଇନ୍ ଦେଖୁନ୍। ବହୁତ ବଢ଼ିଆ, ପିନ୍ଧଲା ପରେ ଦେଖୁନ୍ କେନ୍ତା ପ୍ରକାର ଲାଗବା। ପୁରା ପାଟ ଲେଖେ ଚମକୁଛେ ଶାଢ଼ୀ। ପାଟ ହାର ମାନବା। ଇ ଶାଢ଼ୀ ଦେଖିକି। ହଁ। ତାର ଆଞ୍ଚଲ। ପେପର ବର୍ଡର ବହୁତ ପୁରା ବଢ଼ିଆ ଲାଗୁଛେ ଦେଖୁନ୍, ସିଲେକ୍ଟେଡ ୟୁନିକ୍ ପିସ୍। ଆପଣମାନେ ଦେଖୁନ୍, ଏଟା ରାବିଆ କଲେକ୍ସନରେ ନେଇପାରବେ। ଆଉ ତାଙ୍କରନୁ ଯେନ୍ କଲେକ୍ସନ ରଖସନ୍, ପୁରା ଯିଏ ବି ଦେଖିବେ ପସନ୍ଦ କରିବେ। ସିଲେକ୍ଟେଡ ବଛା ବଛା ଶାଢ଼ୀ ମାନେ ଦେଖୁନ୍, ଆପଣମାନେ ଏଠି ଦେଖୁନ୍, ଅନଲାଇନ୍ ଅର୍ଡର କରିପାରବେ, CODର ବି ଲାଭ ଉଠେଇ ପାରବେ, ୟା ତାଙ୍କର ଦୁକାନକେ ବି ଆସିକି ନେଇପାରବେ, ଘରେ ହିଁ ଦୁକାନ ଦିଛେ। ଆଉ ଆପଣମାନେ CODର ବି ୱାନ୍ ଡେ ଡେଲିଭରି ବି ଫେସିଲିଟି ଅଛେ, ବରଗଡ଼, ସମ୍ବଲପୁର, ଝାରସୁଗୁଡ଼ା, ଝାରସୁଗୁଡ଼ା। ଭୁବନେଶ୍ୱରରେ ବି ମିଲିଯିବା ଦେଖୁନ୍ ୱାନ୍ ଡେ ଡେଲିଭରି। ତାରପରେ ଦେଖମା। ଗୁଟେ ଦେଖମା ଏଟା, ଅଲିଭ ଗ୍ରୀନ କଲରରେ ଦେଖମା, ବ୍ଲାକ୍ ବର୍ଡର ଅଛେ। Olive green. Green. Paper border ଅଛେ। ବର୍ଡରଟା। ଏଟା ରହବା ତାର ଆଞ୍ଚଲ ସାଇଡଟା। ସାଇଡଟା ଦେଖୁନ୍ କେତେ ଗର୍ଜିୟସ୍ ଦିଶୁଛେ, ଦେଖୁନ୍ କେତେ କ୍ୱାଲିଟି ଦିଶୁଛେ। ବ୍ଲାଉଜ ପିସ୍ ଅଛେ, ଏଥିରେ ଆଭେଲେବଲ୍ ଅଛେ। ପୁରା ବଢ଼ିଆ, କେତେ ସାଇନିଂ ହଉଛେ ଦେଖୁନ୍ ଶାଢ଼ୀଟା, ଆଉ କେତେ ବଢ଼ିଆ ଲାଗୁଛେ ଦେଖୁନ୍। ଯିଏ ବି ଦେଖିବେ ବହୁତ ହି ଜଲଦି ପୁରା ପସନ୍ଦ ଲାଗିବା। ଆଉ ଯଦି ବି ଆପଣ ଭଲସେ ଦେଖି ନା ପାରଲେ, ମ୍ୟାଡମକୁ ଫଟୋ ମାଗଲେ ଦେଇଦେମା। ପୁରା ଫଟୋ ମିଲିଯିବା ଆପଣଙ୍କୁ ହାଇ କ୍ୱାଲିଟିର। ଫଟୋ ଯେନ୍ଟା କହିବେ କି ଭିଡିଓ କଲରେ ବି ଦେଖିବେ ବୋଇଲେ ବି ମିଲିଯିବା। ସେଥିରେ ବି ଫେସିଲିଟି ଆଭେଲେବଲ୍ ଅଛି। ତାରପରେ ଦେଖମା। ଏଟା ଗୁଟେ ଦେଖମା, ହେଇ ପ୍ୟାଟର୍ନ, ହେନ୍ତା ପ୍ୟାଟର୍ନରେ ଆମର ପର୍ପଲ ସେଡ୍ ଟିକେ ରହେବା। Purple pink colour shed type ରେ ରହେବା। ଦେଖୁନ୍ ତାର ପର୍ପଲ କେତେ ବଢ଼ିଆ ଲାଗୁଛେ। ପେପର ବର୍ଡର ଏଟା ବି ପୁରା। ପେପର ବର୍ଡର ହେ। ଜିଗଜାଗ ପ୍ୟାଟର୍ନ ରେ ଅଛେ। ଏ ଦେଖୁନ୍ ଆଁଚଲ। ଆଁଚଲ। ଆର୍ ଯେନ୍ ହିସାବରେ ଗରମ ହେଇ ବସଲା ନା, ଇଟା ହିଁ ସୁଇଟେବଲ ହେ। ହଁ। ଏଟା 120, 120 ସୂତାର ବେଷ୍ଟ ସମ୍ବଲପୁରୀ ଶାଢ଼ୀ ମାନେ ଦେଖୁନ୍, ଆପଣମାନେ ଦେଖୁନ୍। ଏନ୍ତା ଏନ୍ତା ବଛା ବଛା ଶାଢ଼ୀ ଆପଣ କାହିଁ ଦେଖବାର୍ ଲାଗି ନା ପାନ୍। ଗୁଟେ ଅଫ୍ ହ୍ୱାଇଟ୍ ରେ ଦେଖମା, ରେଡ୍ ମରୁନ୍ ବର୍ଡର ଅଛେ। 6200, ସପ୍ଟା ପ୍ୟାଟର୍ନ ଅଛେ। 6200 ରେ। ହଁ, 6200। କେତେ ବଢ଼ିଆ ଲାଗୁଛେ ଦେଖୁନ୍, ମାତ୍ର 6200 ଟଙ୍କା। ବଡିଟା। ଏଟା ରହେବା ତାର ଆଁଚଲ ସାଇଡଟା। ଏଟା ଆଁଚଲ ସାଇଡଟା ଦେଖୁନ୍, ମାତ୍ର 6200 ଟଙ୍କା ରେ ଆପଣ ଏଟା ନେଇପାରବେ। ଏକଦମ ବେଷ୍ଟ ଲାଗୁଛେ କଲେକ୍ସନଟା। ଯେନ୍ ଶାଢ଼ୀ ବି ପସନ୍ଦ ଲାଗଲା, ଜଲଦି ହିଁ ବୁକିଂ କରବେ, ନାଇଁ ତ ପ୍ରାୟ ସବୁ ଶାଢ଼ୀ ସରି ହିଁ ଯାଏସି। ଗୋଟେ ସପ୍ଟା ଉପରେ ଦେଖମା, ବ୍ଲୁ ବ୍ଲାକ୍ କମ୍ବିନେସନ ରେ। ପାଟ ଡିଜାଇନ। ପାଟରେ ଦେଖୁନ୍, ଏଇ ଡିଜାଇନ ପୁରା ଏକ୍ଜାକ୍ଟ ସେମ୍ ଆସି। ହଁ। ଏଟା କଟନ ରେ ଆସି। ଏଟା କଟନ ରେ ଦେଖୁନ୍, ପିନ୍ଧଲା ପରେ ଦେଖୁନ୍, କିଛି ନା ପରା ଲାଗବ, ବହୁତ ବଢ଼ିଆ ଲାଗବ ଦେଖୁନ୍। ମଡେଲ ସେଲିବ୍ରିଟି ମାନେ ଏଇ ଟାଇପର ଶାଢ଼ୀ ମାନେ ପସନ୍ଦ କରସନ୍ ଦେଖୁନ୍। ଆପଣ ମାନେ ବି ଦେଖୁନ୍, ହେଇ ହିସାବର କଲେକ୍ସନ। ସମ୍ବଲପୁର ରାବିଆ କଲେକ୍ସନ, ଅନଲାଇନ ଅଫଲାଇନ ଦୁଇ ମାଧ୍ୟମରେ ନେଇ ପାରବେ। କେତେ ସୁନ୍ଦର ଦିଶୁଛେ ଦେଖୁନ୍, ତାର ପ୍ରାଇସ୍? ଏଟାର ପ୍ରାଇସ୍ ରହେବା 6800। ମାତ୍ର ଦେଖୁନ୍, 6800 ଟଙ୍କା। ଦେଖୁନ୍, କେତେ ୟୁନିକ୍ ଆର୍ ଜବରଦସ୍ତ ପିସ୍ ଟେ। ଜଲଦି ହିଁ ବୁକିଂ କରୁନ୍। ଏଟା ମିଲେ ନାଇଁ ଏନ୍ତା କଲେକ୍ସନ। ତାରପରେ ଦେଖମା। ମେହେନ୍ଦି ଗ୍ରୀନ କଲର ରେ ଗୁଟେ ଦେଖମା। ମରୁନ୍ ଅଛେ ବର୍ଡର, ମାଛ ଧଡ଼ି ଅଛେ। ଆର୍ ଫିନିସିଂ ଦେଖୁନ୍ ଶାଢ଼ୀର। ଶାଢ଼ୀର ଦେଖୁନ୍। କେତେ ବଢ଼ିଆ ଲାଗୁଛେ ଦେଖୁନ୍ ଫିନିସିଂ। ବଡିଟା। ପିନ୍ଧଲା ପରେ ବହୁତ ବଢ଼ିଆ ଲାଗବା ଶାଢ଼ୀଟା। ଦେଖୁନ୍ ତାର ଆଁଚଲ। ଆଁଚଲ ସାଇଡଟା। କେତେ ବଢ଼ିଆ ଲାଗୁଛେ ଦେଖୁନ୍ ପିନ୍ଧଲା ପରେ। ଏଟା ତାର ପୁରା ଫିନିସିଂ ଦେଖୁନ୍, ସେ ଚକ୍ର ତାର, ମାନେ ନର୍ତ୍ତକୀ ସବୁଥିର୍ ତାର ମାନେ ବହୁତ ସୁନ୍ଦର ହେଇଛେ। କେତେ ବଢ଼ିଆ ଫିନିସିଂ ଅଛେ ଦେଖୁନ୍ ଶାଢ଼ୀଟା। ଷ୍ଟାଣ୍ଡାର୍ଡ ବର୍ଡର ଅଛେ ଦେଖୁନ୍। ଇ ଟାଇପର ଶାଢ଼ୀ ମାନେ ଇହାନି ଲୋକ୍ ଖୋଜୁଛନ୍, ନାଇଁ ପାଇବାର। ଏଇଟା ଦେଖୁନ୍, ଆପଣମାନେ ନେଇ ପାରବେ ବହୁତ ହି ଚିପ୍ ପ୍ରାଇସ୍ ରେ, ଜବରଦସ୍ତ ପ୍ରାଇସ୍ ରେ ଅଛେ। ଆର୍ କ୍ୱାଲିଟି ଦେଖୁନ୍, ବେଷ୍ଟ କ୍ୱାଲିଟି। ତାରପରେ ଦେଖମା। ତାରପରେ ଦେଖମା ଗୁଟେ ଡବଲ ସାଇନ୍ କରୁଛେ, ଯେ 5800 ରେ ଗୁଟେ। ହଁ। ବ୍ରାଉନ୍ ସେଡ୍ ଟାଇପ୍ ରେ ହେବା, ମରୁନ୍ ବର୍ଡର ଅଛେ। ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ସାଇନିଂ ଦେଖୁନ୍। ତାର ଆଁଚଲ ସାଇଡଟା। ଆଁଚଲ ସାଇଡଟା। ବହୁତ ଭଲ ଲାଗବା ଏ କଲେକ୍ସନଟା। ସାଇନ୍ ବହୁତ କରୁଛେ ଶାଢ଼ୀର, ତାର ମାନେ କ୍ୱାଲିଟି ବହୁତ ବଢ଼ିଆ ଅଛେ ଏଥିରେ। ଜଲଦି ଜଲଦି ବୁକିଂ। 5800 ଅଛେ। ରେଟ୍ ଶୁଣୁନ୍ ଦେଖୁନ୍, ମାତ୍ର 5800 ଟଙ୍କାରେ ଦେଖୁନ୍, ଏ ବଢ଼ିଆ ଶାଢ଼ୀଟା ଆପଣ ନେଇପାରବେ। ସମ୍ବଲପୁରୀ ଶାଢ଼ୀଟା ଦେଖୁନ୍, ପିଓର ସମ୍ବଲପୁରୀ ହ୍ୟାଣ୍ଡଲୁମ୍ ଶାଢ଼ୀ, ହାତ ବୁନା ଶାଢ଼ୀ। ଏଇଟା ଦେଖମା, କଲେକ୍ସନ ଦେଖୁନ୍। ରାମା ଗ୍ରୀନ ରେ ବ୍ଲୁ, ନେଭି ବ୍ଲୁ ର ସପ୍ଟା ଉପରେ ଦେଖମା। ସପ୍ଟା ଉପରେ ଦେଖୁନ୍, ଆଜିର ଭାଇରାଲ କଲେକ୍ସନ ଦେଖୁନ୍। ଷ୍ଟାଣ୍ଡାର୍ଡ ବର୍ଡର ରେ ଅଛେ। ଯେ ମାନେ ବ୍ଲାକ୍ ନାଇଁ ବୋଲସନ୍, ଭଲେ ନାଇଁ ଚଲେ ବୋଲସନ୍, ଇଟା ଦେଖ। ତାକର୍ ଲାଗି ଏଇଟା ହେଲା ଫଟୋଜେନିକ୍ ଶାଢ଼ୀ, ପିନ୍ଧବେ ବେଲେ ଫଟୋ ଭିଡିଓ ରିଲ୍ସ ବନଉଛନ୍ ବେଲେ କେତେ ବଢ଼ିଆ ଲାଗବା ଦେଖୁନ୍ ଶାଢ଼ୀଟା। ସପ୍ଟାର ଶାଢ଼ୀ, ଟୋଟାଲ ବଡିଟାର ସପ୍ଟା। ଏଇଟା ଦେଖୁନ୍। ତାର ଆଁଚଲ ସାଇଡଟା। ଏଇଟା ଦେଖୁନ୍, ପୁରା ବଡିରେ ଦେଖୁନ୍। କେତେ ବଢ଼ିଆ ଦିଶୁଛି ଦେଖୁନ୍ ଶାଢ଼ୀଟା, ଆପଣ ନେଇପାରବେ। 7500। ମାତ୍ର। ହଁ। ଏଡ଼କି ବଡ଼ ଶାଢ଼ୀ ବି ଦେଖୁନ୍, ମାତ୍ର 7500 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ ରାବିଆ କଲେକ୍ସନ ସମ୍ବଲପୁରରୁ। ତାପରେ ଦେଖମା। ତାପରେ ଗୁଟେ ଏଇ ଅଲିଭ ଗ୍ରୀନ ଆର୍ ଅରେଞ୍ଜ ଟାଇପ ସେଡ୍ ରେ, ଲାଇଟ୍ ଟିକେ ସେଡ୍ ହେବା, ଏଇ ଡବଲ ସାଇନ୍ କରୁଛେ। ଏଇଟା ବି ଦେଖୁନ୍, ସୁନ୍ଦର କଲେକ୍ସନ ଗୁଟେ। ପୁରା ସାଇନ୍ କରୁଛେ ଶାଢ଼ୀର। ଆର୍ ଏଇଟା ତାର ଆଁଚଲ ସାଇଡ୍। ତାର ପୁରା ବଡିରେ ଦେଖୁନ୍। 5800। ମାତ୍ର 5800 ଟଙ୍କାରେ ଆପଣ ଏଇଟା ନେଇପାରବେ, ସୁନ୍ଦର କଲେକ୍ସନ। ବଢ଼ିଆ କଲର କମ୍ବିନେସନ ଅଛି ଦେଖୁନ୍, ରେଟ୍ ବି ବହୁତ ହି ବଢ଼ିଆ ଅଛି। ଯେ ବି ନେବେ, 5 ଷ୍ଟାର ରେଟିଂ ଦେବେ, ଏତ୍କି ବଢ଼ିଆ କଲେକ୍ସନ ମାନେ ଏଇଟା। ଆଉ ଗୁଟେ ତାପରେ ଦେଖମା, ଗୁଟେ ଅରେଞ୍ଜ ସେଡ୍ ରେ ଗ୍ରୀନ, ମେହେନ୍ଦି ଗ୍ରୀନ କଲର ରେ ଅଛି। ମୟୂର ଡିଜାଇନ ଅଛି, ହାଫ ପ୍ୟାଟର୍ନ ଅଛି। ଏଇଟା ଆମର ପାଟ ଧଡ଼ି ଅଛି। ସ୍କର୍ଟ ବର୍ଡର ଅଛି ଦେଖୁନ୍। ହଁ, ତାର ବଡିଟା ଆର୍ ତାର ଆଁଚଲ ସାଇଡ୍। ତାର ଆଁଚଲ ସାଇଡଟା। ସାଇଡଟା। ଏଥିରେ ରହବା ତାର ବ୍ଲାଉଜ ପିସ୍‌ଟା ୱାର୍କ ହେବା। ବଢ଼ିଆ ଲାଗୁଛେ ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ହେଇକରି। ଦେଖୁନ୍ ତାର ପୁରା ବଡିଟା ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛେ ଦେଖୁନ୍, ଆପଣ ଏଟା ନେଇ ପାରବେ। 6700। ମାତ୍ର। ହଁ। ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ହେଇକି ଦେଖୁନ୍ କେତେ ବଡ଼ ଡିଜାଇନ, ମାତ୍ର 6700 ଟଙ୍କା। ଏଇଟା ବି ପାଟ ଧଡ଼ିରେ ଅଛି। ତାପରେ ଦେଖମା। ଏଠି ଦେଖମା, ହଳଦୀ ଶାଢ଼ୀ ଦେଖମା, 5700ରେ ସପ୍ଟା ଉପରେ ଅଛି, ମେରୁନ୍ କଲରରେ ଅଛି। ହଳଦୀ ଶାଢ଼ୀ। ହଁ, ହଳଦୀ ଶାଢ଼ୀ। ୟା ତ ବିହାଘରିଆ ସମସ୍ତେ ହଳଦୀ, ହଳଦୀ, ୟେଲୋରେ ହିଁ ଏଇଟା। ଦେଖୁନ୍। ନେଇ ପାରବେ। ହଁ, ସମ୍ବଲପୁରୀ ହଳଦୀ ଶାଢ଼ୀ। ଦେଖୁନ୍ ତାର ବଡିଟା, ଏ ତାର ଆଞ୍ଚଲ ସାଇଡଟା। ସାଇଡଟା ଦେଖୁନ୍। ଜଲଦି ଜଲଦି ବୁକିଂ କରବେ ଶାଢ଼ୀ ମାନେ। ଦେଖୁନ୍, ବେଷ୍ଟ କଲେକ୍ସନ ମାନେ ଆଉ କ୍ୱାଲିଟି ବାଲା କଲେକ୍ସନ ମାନେ ଦେଖୁନ୍, ଆପଣ ଏଟା ଅର୍ଡର କରି ପାରବେ। ଅଲ୍ ଓଭର ଇଣ୍ଡିଆ CODର ବି ଫେସିଲିଟି ଆଭେଲେବଲ୍ ଅଛେ। ଆଉ ଆପଣ ମାନେ ଏଟା ଗିଫ୍ଟ ବି ନେଇ ପାରବେ। ଏଟାର ପ୍ରାଇସ୍? 5700। ମାତ୍ର 5700 ଟଙ୍କା। ସବୁ ଶାଢ଼ୀରେ, ପ୍ରତ୍ୟେକ ଶାଢ଼ୀରେ ଆପଣ ମାନେ ଏସିଓର ଗିଫ୍ଟ ଜରୁର ପାଇ ପାରବେ। ତାପରେ ଦେଖୁନ୍, ଗୋଟେ ରଷ୍ଟ ଅରେଞ୍ଜ କଲରରେ ଶଙ୍ଖ ଡିଜାଇନରେ ପେରି ପେରି ମଡେଲରେ ଅଛି। ଚଉଡ଼ା ବର୍ଡର, ଯେନ୍ଟା ଷ୍ଟାଣ୍ଡାର୍ଡ ବର୍ଡର ରହୁଛେ। ଦେଖୁନ୍। ପେରି ପେରି ମଡେଲ ଅଛି ଦେଖୁନ୍, ଚଉଡ଼ା ବର୍ଡରରେ। ହେଲା ତାର ବର୍ଡରଟା ଦେଖୁନ୍। କେତେ ବଢ଼ିଆ ଦିଶୁଛି। ବଡିଟା। ଦେଖୁନ୍ ଏଟା। ତାରପରେ ତାର ଆଞ୍ଚଲ ସାଇଡଟା। ଆଞ୍ଚଲ ସାଇଡଟା। ଏକ ନମ୍ବର ଲାଗୁଛେ କଲେକ୍ସନ। ପେରି ପେରି ମଡେଲରେ ଅଛି। 8000। ମାତ୍ର 8000 ଟଙ୍କା। ଶାଢ଼ୀର ପ୍ରାଇସ୍ 8000 ଟଙ୍କାରେ ଦେଖୁନ୍, ଆପଣ ଏଟା ମଗେଇ ପାରବେ। ଜଲଦି ହିଁ ବୁକିଂ କରୁନ୍। ତାପରେ ଦେଖମା ଏଟା। ବ୍ଲୁ କଲରରେ, ଆମର ବ୍ଲୁରେ ବ୍ଲାକ୍ କଲରର ବର୍ଡର ଅଛି। ଠିକ୍। ଚଉଡ଼ା ବର୍ଡରରେ ଅଛି। ଚଉଡ଼ା ବର୍ଡରରେ। ମାଛ ଧଡ଼ି ଅଛି। ଦେଖୁନ୍ ତ ବଡିରେ। ଏଟା ତାର ଆଞ୍ଚଲ ସାଇଡଟା। ଆଞ୍ଚଲଟା ଦେଖୁନ୍। ଶଙ୍ଖ ଉପରେ ରହିଲା। ଶଙ୍ଖ ଉପରେ ଆଞ୍ଚଲ ବି। ଶଙ୍ଖ ଉପରେ ଆଞ୍ଚଲଟା ରହିଲା। ଏଟାର ପ୍ରାଇସଟା ହେବା 7600। ମାତ୍ର 7600 ଟଙ୍କାରେ ଦେଖୁନ୍, ଆପଣ ଏଇ କଲେକ୍ସନ ନେଇ ପାରବେ। ବହୁତ ହି ବଢ଼ିଆ ସୁନ୍ଦର ସୁନ୍ଦର ଲାଗୁଛେ କଲେକ୍ସନ ମାନେ ଦେଖୁନ୍, ଆପଣ ଆଉ ନେଇ ପାରବେ। ସପ୍ଟା ଉପରେ, ଏଟା ତ ପୁରା ମନ ଘିନି ନେଲା ଶାଢ଼ୀଟିଏ ପୁରା। ହଁ, ପ୍ରାଇସ୍ ଶୁନବେ ଲାଷ୍ଟରେ, ସେଟା ତାପରେ କହେବେ ସପ୍ଟାର ଯେନ୍ ହିସାବରେ ରେଞ୍ଜ ହେସି, ତାର ଅଲଗା ଅଛି। ଦେଖୁନ୍। କଲର ବି ଦେଖୁନ୍, ଏଇ କଲର କମ୍ବିନେସନ ପହଲା ଥର ହିଁ ଦେଖବାର୍ ଲାଗି ମିଲୁଛି। ତାର ବଡି ରହବା, ତାର ଆଞ୍ଚଲଟା ରହବା। ତାପରେ ଦେଖୁନ୍, ତାର ବ୍ଲାଉଜ ପିସ୍‌ଟା ବି ୱାର୍କରେ ରହବା, ପ୍ୟାଟର୍ନରେ ରହବା। ଆଉ ଏଟା ପାଟଲି ଡିଜାଇନରେ ଅଛି ଶାଢ଼ୀଟା। ପାଟଲି ଡିଜାଇନ। ପାଟଲି ଡିଜାଇନରେ ଅଛି। ବହୁତ ବଢ଼ିଆ ଅଛି ଦେଖୁନ୍, ପାଟଲି ଡିଜାଇନରେ ଏଟା କୁଞ୍ଚରେ ଗୋଟେ ଡିଜାଇନ ପଡ଼ବା। ହଁ। ଆଉ ବଡିରେ ଗୋଟେ ଡିଜାଇନ। ମାତ୍ର 7500। ଦେଖୁନ୍, ଏଟା କି ବଢ଼ିଆ ସୁନ୍ଦର ଶାଢ଼ୀ ଦେଖୁନ୍, ସପ୍ଟା ଥାଇକି ଦେଖୁନ୍, 7500 ଟଙ୍କା ଦେଖୁନ୍, ରାବିଆ କଲେକ୍ସନ ସମ୍ବଲପୁର ଆପଣମାନେ ଅନଲାଇନ୍ ଅର୍ଡର କରିପାରବେ ୟା ତାକର ସପ୍‌କେ ଭିଜିଟ୍ କରିକି ନେଇପାରବେ, ଯେନ୍ଟା କି ହଉଛେ ସମ୍ବଲପୁର ବୁଢ଼ାରଜା ଏରିଆରେ ଜଗନ୍ନାଥ କଲୋନୀ ପାଖେ ତାକର ଇ ଦୁକାନଟା ଅଛି, ଘରେ ହିଁ ଦୁକାନ ଅଛି। ଆଉ ଯଦି ବି ଆଡ୍ରେସ୍ ଜାନବାର୍ ଅସୁବିଧା ହେବା, ତାଙ୍କର ନମ୍ବର କଲ୍ କରବେ, ଆପଣଙ୍କୁ ପୁରା ଗାଇଡେନ୍ସ କରିଦେବେ ୟା ନିଜେ ଯାଇକି ରିସିଭ୍ କରିକି ଆନବେ। ତାପରେ ଦେଖମା। ଗୋଟେ ଭାଇରାଲ ଶାଢ଼ୀ ଯେନ୍ଟା ଆମର ଶଙ୍ଖର ଇହାଦେ ବହୁତ ଚାଲିଛେ, ସବକୁ ବହୁତ ପସନ୍ଦ ବି ଅଛି। ଶଙ୍ଖ ଡିଜାଇନ। ହଁ, ଦେଖୁନ୍, ବଡ଼ ଶଙ୍ଖ ସାଙ୍ଗେ ପୁରା ସାଙ୍ଗ ଶଙ୍ଖ ଅଛି ଏଟା। ଏଟା ହବା ତାର ଆଞ୍ଚଲ। ଏଟା ତାର ଆଞ୍ଚଲଟା ଦେଖୁନ୍। ସାଇଡ୍। ବଢ଼ିଆ। ଆର୍ ଏଥିରେ ତାର ବ୍ଲାଉଜ ପିସ୍‌ଟା ୱାର୍କ ଅଛି। ଶଙ୍ଖ ଶାଢ଼ୀ ଦେଖୁନ୍, ବ୍ଲାଉଜ ପିସ୍ ୱାର୍କ। ଆର୍ ଦେଖୁନ୍, ପୁରା ବଡିଟା ଦେଖୁନ୍, ବହୁତ ବଢ଼ିଆ ଲାଗବା ଦେଖୁନ୍ କଲେକ୍ସନଟା, ଆପଣମାନେ ମଗେଇ ପାରବେ। 8600। ମାତ୍ର 8600 ଟଙ୍କା ଦେଖୁନ୍, ଭାଇରାଲ ଶଙ୍ଖ ବାଲା ଶାଢ଼ୀ ୱିଥ୍ ବ୍ଲାଉଜ ପିସ୍ ୱାର୍କ ଆପଣମାନେ ମଗେଇ ପାରବେ। ଆଉ ଗୋଟେ ଦେଖମା, ପୁରା ୟୁନିକ୍ ପିସ୍‌ଟେ ଦେଖମା। ୟୁନିକ୍ ପିସ୍‌ଟେ। ଦେଖୁନ୍, ମୟୂର ଅଛି ସେଥିରେ। ଆମର କାମ ଦେଖୁନ୍, ସେ ମୟୂର ତାର ସେ ମାନେ ମୟୂର ଚୁଲର ଯେନ୍ ଅଛି, ସେ ମାନେ ପୁରା କଲରଟା ବି, ହଁ, ଗୁଟା ମୟୂର, ତାପରେ କଲରଟା ବି ଦେଖୁନ୍, ପୁରା ସେ ମାନେ ସୁନ୍ଦର ପୁରା ଅଛି। ଭରା ହେଇଛି କଲର। ହଁ, ପୁରା। ଦେଖୁନ୍, ଏତେ ବଢ଼ିଆ ଡିଟେଲିଂରେ କାମ କରାହେଇଛି। ଏ ଦେଖୁନ୍ ତାର ବ୍ଲାଉଜ ପିସ୍। ଆଞ୍ଚଲ। ଆଞ୍ଚଲଟା ଦେଖୁନ୍, ଆଞ୍ଚଲଟା। ଟେରାକୋଟାର ପରଭା ଡିଜାଇନ। ହଁ। କେତେ ହେଭି କାମ କରାହେଇଛି, ତାର ପୁରା ବଡି ବଡିଟା ଦେଖୁନ୍। ବହୁତ ହି ଫିନିସିଂ ଆଉ ବହୁତ ହି ହେଭି ୱାର୍କ ଥିଲା। ଦେଖୁନ୍, ମୟୂର ବାଲା ଶାଢ଼ୀ। ଶାଢ଼ୀ ତାର ପ୍ରାଇସ୍? 9500। ମାତ୍ର 9500 ଟଙ୍କା। ଦେଖୁନ୍, ସୁନ୍ଦର କଲେକ୍ସନ ଆପଣ ନେଇ ପାରବେ। କଲେକ୍ସନ ତ ତାକରନୁ ବହୁତ ହି ସାରା ଅଛେ, ଲେକିନ୍ ସବୁ କଲେକ୍ସନ ଦେଖାଲେ ଭିଡିଓଟା ଲମ୍ବ ହେଇଯିବା। ଆର୍ ଯେନ୍ କଲେକ୍ସନ ଦେଖାହେଇଛେ, ଲିମିଟେଡ୍ କଲେକ୍ସନ, ବଛା ବଛା କଲେକ୍ସନ, ଯେନ୍ଟା ଦେଖିକି ଆପଣମାନେ ପସନ୍ଦ ହିଁ ଲାଗବା, ହେନ୍ତା ହେନ୍ତା କଲେକ୍ସନ। ଆପଣମାନେ ଏଇ ସବୁ ଶାଢ଼ୀ ଅନଲାଇନ୍ ଅଫଲାଇନ୍ ଦୁହି ମାଧ୍ୟମରେ ନେଇ ପାରବେ। ଆର୍ ଯଦି ବି ତାଙ୍କର ସପ୍‌କେ ଆସିକି ନେବାର୍ ଲାଗି ଚାହୁଁଛନ୍, ତାଙ୍କର ଆଡ୍ରେସ୍ ସମ୍ବଲପୁର ଜଗନ୍ନାଥ କଲୋନୀ ହିଁ ହେନ ହିଁ ଅଛେ। ଆର୍ ଯଦି ବି ଆଡ୍ରେସ୍ ଜାନବାର୍ ଲାଗି ଅସୁବିଧା ହେବା, ତାଙ୍କର ନମ୍ବରରେ କଲ୍ କରବେ, ଆପଣଙ୍କୁ ପୁରା ଗାଇଡେନ୍ସ କରିଦେବେ, ୟା ଗୁଗଲ ମ୍ୟାପ୍‌ର ବି ଲୋକେସନ୍ ପଠେଇଦେବେ। ଆପଣମାନେ ଭିଜିଟ୍ କରି ନଉନ୍, ୟା ଆପଣ ଯଦି ଆସି ନା ପାରନ୍, ଅନଲାଇନ୍‌ର ବି ବହୁତ ହି ବଢ଼ିଆ ଫେସିଲିଟି ମିଲୁଛେ। ଆଉ ଇନ ଯେନ୍ ଫେସିଲିଟି ମିଲୁଛେ ଅନଲାଇନ୍, ଆପଣ କାହିଁ ନା ପାନ୍। CODର ବି ଫେସିଲିଟି ମିଲୁଛେ, ୟା ଆପଣମାନେ ବରଗଡ଼, ସମ୍ବଲପୁର, ଭୁବନେଶ୍ୱରରୁ ବି ଦେଖୁଛନ୍, ଝାରସୁଗୁଡ଼ାରୁ ବେଲେ ୱାନ୍ ଡେ ଡେଲିଭରିର ବି ଫେସିଲିଟି ମିଲୁଛେ। ଆପଣମାନେ ଏଥି ଲାଭ ଉଠଉନ୍। ଆପଣମାନେ ଯେନ୍ ଶାଢ଼ୀ ବି ପସନ୍ଦ ଲାଗୁଛେ, ଆଉ କୌଣସି ପ୍ରକାର ଡାଉଟ୍ ହେଲା ହେଲେ ତାଙ୍କ ନମ୍ବରରେ କଲ୍ କରି ବୁଝି ଦେଖୁନ୍। ତ ଏଟା ଥିଲା ଆଜିର ଭିଡିଓ। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଚ୍ୟାନେଲକୁ ପହଲା ଯିବେ ସବସ୍କ୍ରାଇବ୍ କରୁନ୍। ତ ଭିଡିଓ ଏଣ୍ଡ କରମା, ଫିର୍ ନେକ୍ସଟ ଭିଡିଓ। ଜୟ ମା ସମଲେଇ।